ସମସ୍ତଙ୍କେ ଆମର ବିନ୍ଦାସ ସମ୍ବଲପୁରୀ ଟେକ୍‌କେ ସ୍ୱାଗତ। ତ ଆଜିର ଭିଡ଼ିଓ ହେଲା ଫ୍ରେଣ୍ଡସ୍ ଯେ ଆମେ ଆମର ଇନଷ୍ଟାଗ୍ରାମର ଲିଙ୍କ୍ କେନ୍ତା କରି ପାଇପାରମା। ତ ଇଟା ଗୁଟେ ବହୁତ ତାର୍ ମାନେ ଅସୁବିଧା ହେସି, ଯେନ୍ତା କି ହଇରାଣ ବି ହେବାର୍‌କେ ପଡ଼୍ସି, ଇନଷ୍ଟାଗ୍ରାମର ଲିଙ୍କ୍ ଆମେ କେନ୍ତା କରି ପାଇପାରମା। ତ ପ୍ରାୟ ସମସ୍ତେ ଦେଖିଥିବେ, ଜାନିଥିବେ ଯେ ବହୁତ ଖୁଜଲା ପରେ ବି ଇନଷ୍ଟାଗ୍ରାମର ଲିଙ୍କ୍ କାହିଁ ନାଇଁ ମିଲେ, ପୁରା ହଇରାଣ ହେଇଯିବେ। ତ ଯେତେବେଲେ ଆମକୁ କାହାକେ ଇନଷ୍ଟାଗ୍ରାମର ଲିଙ୍କ୍ ପଠାବାର ଅଛେ, ଦେବାର ଅଛେ, ୟା ଫିର୍ ଆମର ଯଦି ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଏବାଉଟ୍ ସେକ୍ସନ୍‌ରେ ହେଲା, ଯଦି ଲଗାବାର ଅଛେ ୟା ଲିଙ୍କ୍‌ରେ ଲଗାବାର ଅଛେ, ତ ଆମକୁ ବହୁତ ହଇରାଣ ହେବାର୍‌କେ ପଡ଼୍ସି। ତ ଇଟା ଟିକେ କଠିନ ଏ, ଆଉ ଭିଡ଼ିଓକେ ସ୍କିପ୍ ନି କରବେ, ପୁରା ଲାଷ୍ଟ ତକ୍ ଦେଖିବେ। ତ ଭିଡ଼ିଓ ଷ୍ଟାର୍ଟ କରବାର ପୂର୍ବରୁ ଫ୍ରେଣ୍ଡସ୍, ମୁଇଁ ଆମର ଚ୍ୟାନେଲ୍‌ରେ ଯଦି ଆପଣମାନେ ନୂଆ ଆସିଛନ୍, ତ ଚ୍ୟାନେଲ୍‌କେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କୁ ଦବେଇ ଦେବେ, ଯେନ୍ତା ନୂଆ ନୂଆ ଟେକ୍ନିକାଲ୍ ଭିଡ଼ିଓ ଆପଣମାନଙ୍କର ପାଖକେ ବହୁତ ଜଲ୍ଦି ପହଞ୍ଚି ପାରବା। ତ ଭିଡ଼ିଓକେ ଷ୍ଟାର୍ଟ କର୍ମା ଫ୍ରେଣ୍ଡସ୍। ଆଉ ଆମେ କେନ୍ଟା ଜାନ୍ମା ଆଜକା ଯେ ଇନଷ୍ଟାଗ୍ରାମର ଲିଙ୍କ୍ ଆମେ କେନ୍ତା କରି ପାଇପାରମା ବା ଇନଷ୍ଟାଗ୍ରାମର ଲିଙ୍କ୍ ଆମେ କେନ୍ତା କରି କପି କରିପାରମା ଆଉ ଅଲଗା ଆମର ଜାଗାରେ ବ୍ୟବହାର ତାହାକେ କରିପାରମା। ତ ଆମେ ଷ୍ଟାର୍ଟ କର୍ମା ଯେ ଆମେ ଦେଖମା ମୋବାଇଲର ସ୍କ୍ରିନ୍‌ରେ, ଆପଣମାନେ ଦେଖିପାରବେ। ତ ମୁଇଁ ଷ୍ଟାର୍ଟ କରୁଛେଁ। ତ ମୁଇଁ ଷ୍ଟାର୍ଟ କରୁଛେଁ, ସିଧା ଆମର୍ ମୋବାଇଲରେ ଆମେ ପଲେଇ ଯିମା କେନ୍‌କେ, ଯେନ କି ଆମର୍ ଇନଷ୍ଟାଗ୍ରାମ ଅଛେ। ଇନଷ୍ଟାଗ୍ରାମ ନ ଆମେ ଯଦି ଯେତେବେଲେ କ୍ଲିକ୍ କରୁଛୁଁ ଫ୍ରେଣ୍ଡସ୍, ଦେଖବେ ଇ ଜାଗା ଥି କାହିଁ ଲିଙ୍କ୍ ଆମକୁ ନି ମିଲେ। ନିଜର ଯଦି ଅଛେ, ଯେନ ଆଇକନ୍ ନିଜର ଅଛେ, ଆମର ଯଦି ପ୍ରୋଫାଇଲ୍ ପିକ୍ଚର ଯେନ ଅଛେ, ସେନ ବି ଆମେ ଯଦି ଛିଁ ଦେମା ବେଲେ ସେନ ବି ନି ମିଲେ, ଜାନି ନି ପାରୁଁ। ତ ଯଦି ଉପରେ ତିନିଟା ଗାର୍ ଯଦି ଅଛେ, ତିନିଟା ଗାର୍‌କେ ବି ଟଚ୍ କଲେ ବି ଆମକୁ ଲିଙ୍କ୍ ନି ମିଲେ। ଇଟା ଟିକେ କଠିନ ଏ। ତ ମୁଇଁ ଅତି ସିମ୍ପଲ୍ ଭାବରେ ଆପଣମାନକେ ଜଣେଇଦେମି, ବତେଇଦେମି ଯେ କେତେ ବହୁତ ଜଲ୍ଦି ଆପଣମାନେ ପାଇପାରବେ। ତ ଫ୍ରେଣ୍ଡସ୍, ଦେଖୁନ୍, ଗୁଟେ ଇନ ଲେଖା ହେଇଛେ ଏଡ଼ିଟ୍ ପ୍ରୋଫାଇଲ୍। ସିଧା ଯେତେବେଲେ ଆମେ ନିଜର ଇନଷ୍ଟାଗ୍ରାମ ଖୁଲୁଛୁଁ, ସେତେବେଲେ ଏଡ଼ିଟ୍ ପ୍ରୋଫାଇଲ୍‌କେ ଆମେ ଯିମା। ଏଡ଼ିଟ୍ ପ୍ରୋଫାଇଲ୍ ଯେତେବେଲେ ଆମେ ଟଚ୍ କରିଦେମା, ଦେଖୁନ୍, ଇନ ଲେଖା ହେଇଛେ ୟୁଜର୍ ନେମ୍। ତ ଫ୍ରେଣ୍ଡସ୍, ୟୁଜର୍ ନେମ୍‌କେ ଯଦି କ୍ଲିକ୍ କଲା, ତାହେଲେ ଏଟାକେ ଆମେ କାଣା କର୍ମା? ସିଧା କପି କରିଦେମା। ଏଟାକେ ଯେତେବେଲେ କପି କରିଦେମା ଫ୍ରେଣ୍ଡସ୍, ଆମେ ବ୍ୟାକ୍ ହେଇଯିମା। ବ୍ୟାକ୍ ହେଇକରି କାଣା କର୍ମା? ଆମେ ସିଧା ଆମେ ଯିମା ଗୁଗୁଲ୍ କ୍ରୋମ୍‌କେ। ଗୁଗୁଲ୍ କ୍ରୋମ୍ ଯେନ୍ ଅଛେ, ଆମର୍ କ୍ରୋମ୍ ବ୍ରାଉଜର୍‌କେ ଯେତେବେଲେ ଓପନ୍ କର୍ମା, ଓପନ୍ କଲା ପରେ ମୁଇଁ ବତଉଛେଁ ଫେର୍ କେନ୍ତା କରବେ। ସିଧା ଇନ ଲେଖ୍ମା, ଆମର୍ ସର୍ଚ୍ଚ କର୍ମା କାଣା? instagram.com, ତାପରେ ଦେମା ସ୍ଲାସ୍ ଦେମା, ତାପରେ ଯେନ୍ ଆମେ କପି କରିଥିମା ୟୁଜର୍ ନେମ୍‌କେ ଇନ ଆଣିକରି ପେଷ୍ଟ କରିଦେମା। ପେଷ୍ଟ କରିଦେଲା ପରେ ଫ୍ରେଣ୍ଡସ୍, ଦେଖବେ ଆମର୍ ତଲେ ଯେନ୍ଟା ବାହାରୁଛେ, ସେଟା ହଉଛେ ଆମର୍ ଇନଷ୍ଟାଗ୍ରାମର ଲିଙ୍କ୍। ଆମେ ଯଦି କ୍ଲିକ୍ କର୍ମା ଏଟାକେ, ତ କ୍ଲିକ୍ କଲା ପରେ, ମୋବାଇଲ୍ ଟିକେ ସ୍ଲୋ ହଉଛେ, କ୍ଲିକ୍ କଲା ପରେ ସିଧା ଯାଇକରି ଆମର୍ ଯେନ୍ଟା କି ଯିଏ ବି ଦେଖବା, ସିଧା ଯାଇକରି ଆମର୍ ଯେନ୍ ଅଛେ ଇନଷ୍ଟାଗ୍ରାମ ନିକେ ସିଧା ଯାଇକରି ପହଞ୍ଚି ପାରବା। ତ ସେଟାକେ ଆମେ ସେ ଯେନ୍ କ୍ଲିକ୍ କରିଥିମା କପିକେ ଫ୍ରେଣ୍ଡସ୍, ଆମେ ଆମର୍ ଯଦି ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆମେ ଲଗେଇ ପାରମା, ୟା ଫିର୍ କାହାକେ ସେୟାର କରବା, ସେୟାର କରି ପାରମା, ଏବାଉଟ୍ ସେକ୍ସନ୍‌ରେ ଯଦି ଲଗାବାର ଅଛି ଲଗେଇ ପାରମା। ତ ଟିକେ କଠିନ ଏ, କିନ୍ତୁ ବହୁତ ସିମ୍ପଲ୍ ଲାଗିଥିବା ଆପଣମାନକେ ମୁଇଁ ଯେନ୍ ବତାଲି, ତ ନିହାତି ଭାବେ ଭଲ୍ ଲାଗିଥିବା ଏ ଭିଡ଼ିଓଟା। ଆଉ ଏନ୍ତା ଭିଡ଼ିଓ ଆମେ ଆଗାମୀ ଦିନକେ ବି ବନାମୁ। ଆଉ କେନ୍ତା ଇନଷ୍ଟାଗ୍ରାମର ଲିଙ୍କ୍ ଆପଣମାନେ ଦେବେ ନିଜର ଚ୍ୟାନେଲ୍‌ରେ, ନିଜର ଫ୍ରେଣ୍ଡମାନେ କେନ୍ତା ପଠାବେ, ଏବାଉଟ୍ ସେକ୍ସନ୍‌ରେ ଚ୍ୟାନେଲ୍‌ରେ କେନ୍ତା ଦେବେ, ତ ସବୁ ଜିନିଷ୍ ମୁଇଁ ଜାନିପାରିଥିବେ ବେଲେ ଆଶା କରୁଛେଁ। ତ ଫ୍ରେଣ୍ଡସ୍, ରହେମା ଏତ୍କି ଥି। ଆଉ ଯଦି ଚ୍ୟାନେଲ୍‌କେ ନୂଆ ଆଇଛନ୍, ପ୍ଲିଜ୍, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକରି ଜରୁର ବତାବେ। ତ ରହୁଛୁଁ ଫ୍ରେଣ୍ଡ, ନମସ୍କାର।